ହାଏ ସାଙ୍ଗମାନେ, ନମସ୍କାର। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଇଟା ଗୁଟେ ମୋର୍ ମାଇଁଟେ ଖରାପ୍ ହେଇଗଲେ, ତ ତାଙ୍କର୍ ତେଲ୍ ଘର୍ ଅଛେ। ଇଟା 2 ଦିନ୍ ଆଗରିର୍ ଭିଡିଓ। ତ ଇଟା ଆମେ ଗାଁକେ ଆସିଥିଲୁ, ଯାଇଥିଲୁ, ଆର୍ ଇଟା ରନ୍ଧା ବଟା ଚାଲିଛେ। ଆଉ କେହି ତ ଲୋକମାନେ କେହି ବି ନାଇଁ ଥାଇ, ମାନେ ମୁନୁଷ୍ ପିଲାମାନେ ବଏଲେ ଇଟା ଆମେ ରାନ୍ଧୁଛୁଁ। ମୁଇଁ ତୁନ୍ ଶାଗ୍ କଟାକଟି କରଲି। ଏଇଟା ମୋର୍ ଭାଉଜଟେ ବସିଛନ୍ ସାଇଡ୍‌ରେ। ଆଉ ଗୁଟେ ଯେନ୍ ବସିଥିଲେ ହେଟା ହଉଛେ ମୋର୍ ନାନୀ, ମୋର୍ ନାନାର୍ ଝି। ଆଉ ଇଟା ଆଉ ଗୁଟେ ମୋର୍ ମାମୁର୍ ଝିଅଟେ, ଇଟା ସେ ବି ତାର୍ ଡ୍ୟୁଟି ସାରି ଦେଲା। ଆଉ ସେ ନାନୀ ବି ଆସିକରି ଇଟା ରନ୍ଧା ବଟା କରୁଛେ। ଆମେ ଆଗରୁ ଅଧା କରିଦେଇଥିଲୁନ, ନାନୀ ଆସ୍ଲା, ଇଟା ନାନୀ ତରକାରୀ କଲା, ଆଉ ମିଶିକରି ଇଟା ଆମେ ରନ୍ଧାରନ୍ଧି କଲୁଁ। ଆଉ ଇଟା ଭାତ୍ ଆଉ ଦାଲମାଟା ଯେନ୍ଟା ନାନୀ ମୁଇଁ ମିଶିକିରି କଲୁଁ। ଇଟା ଟିକେ ବେଶୀ ପାଏନ୍ ହେଇଗଲା ବଏଲେ ଇଟା ନାନୀ କହୁଛେ ଅଧିକା ପାଣି ଦେଇ ଦେଇଥିଲ ବୋଲିକିରି କହେଲେ। ଆଉ ସେ ନାନୀ ଶାଗ୍ ଆରୁ ଇଟା ତରକାରୀ ରାନ୍ଧ୍ଲା। ଆଉ ଯେହେତୁ ସେ ଅଲଗା ଗାଁରେ, ସେ ମାଇଁ ତାକର୍ ଗାଁରେ ଏନ୍ତା ଖରାପ୍ ହେଲେ, ମରିଗଲେ ବଏଲେ ଆମର୍ ଗାଁରେ ଇଟା ମୋର୍ ମାମୁଁ ଘରେ ସମସ୍ତେ ଇଟା, ବୋଇଲେ ମୋର୍ ବଡ଼୍ ମାମୁଁ ଯିଏ କି ସେ ତାକର୍ ସେ ମୋର୍ ମାମୁଁ ମାଇଁ ଦୁଇଟା, ପହେଲା ମୋର୍ ମାମୁଁ ମରିଗଲେ, ତାପରେ ମୋର୍ ମାଇଁ ଖରାପ୍ ହେଇଗଲେ, ମରିଗଲେ। ତ ଇଟା ମୋର୍ ବଡ଼୍ ମାମୁଁ ଘରେ ଇଟା ତେଲ୍ କରୁଛନ୍ ବଏଲେ ଇଟା ତାଙ୍କର୍ ଫ୍ୟାମିଲି ଇଟା ସମସ୍ତେ ବସିକିରି ଖାଉଛନ୍। ଆମେ ରନ୍ଧା ରୁନ୍ଧି କରି କୁରା ଦେଲୁଁ, କିଏ ତ ନାଇଁ ଥାଇ ରାନ୍ଧବାର୍ ଲାଗି, ଲୋକମାନେ ଯେନ୍ଟା ରାନ୍ଧଲୁ। ଆଉ ଇଟା ନାନୀକେ କହୁଛେ, ତମେ ବି ଖାଇବ ଯୋ ବୋଲଛେ, ଇ ମୋର୍ ଯେନ୍ ନାନାର୍ ଝିଅ। ତ ସେ କହୁଛେ, ନାଇଁ, ମୁଇଁ ତାର୍ ସାଙ୍ଗେ ଖାଏମି ବୋଲଛେ, ଯେନ୍ଟା କି ମୋର୍ ସାଙ୍ଗେ ସେ ଖାଏବା। ଇଟା ଗୁଟେ ହଉଛେ ମୋର୍ ନାନା ହେଟା, ହେଲା, ସେ ଭାତ୍ ବୁତି ବାଢୁଛନ୍, ଦୁଇ ଜଣ ଏକା ଭାତ୍ ବାଢୁଛନ୍ ମିଶିକିରି। ମୋର୍ ନାନା ହଉଛେ ସେଟା, ଯେନ୍ଟା କି ଗ୍ରେ କଲର୍। ଆଉ ଲାଷ୍ଟକେ ଇଟା ମୁଇଁ ବସିକିରି, ସମସ୍ତେ ଖାଇସାରିଲା ପରେ ମୁଇଁ ଇଟା ବସିକିରି ଖାଉଛେଁ। ବହୁତ୍ ଲେଟ୍ ହେଇଯାଇଥିଲାନ, 2, 2:30 ବାଜି ଯାଇଥିଲାନ ଆମେ ଖାଇବାର୍ ଖାଇବାର୍ ଥି। ଇଟା ହଉଛେ ମୋର୍ ନାନୀର୍ ପୁଅ, ଯେନ୍ଟା କି ଚେୟାରରେ ବସିଛେ, ତାର୍ ପୁଅ, ସେ ମୁଡ଼ରେ ବାଲ୍ ପକେଇଛେ। ଆଉ ଇଟା ନାନୀ ଗୁଟେ, ଇଟା ଅଲଗା ଗାଁରୁ ଆସିଛନ୍। ଆଉ ଇଟା ଟମାଟର ଚିଟକା, ଡାଲମା, ତରକାରୀ, ଶାଗ୍ କରାହେଇଥିଲା।